ତ hey guys, welcome back to my new vlog. ତ ମୁଇଁ ଯେନ୍ତା କି ଆଉ ଗୁଟେ ଭ୍ଲଗ୍ ଥି କହିଥିଲି ଆପଣମାନଙ୍କୁ କି ଆଜିର ଭ୍ଲଗ୍‌ଟା ଟିକେ ସ୍ପେଶାଲ୍ ହେ। କାଣା ସ୍ପେଶାଲ୍ ହେ, ମୁଇଁ ଆପଣମାନଙ୍କୁ ଆଗଦି ଦେଖାବି ସବୁ କିଛି, ହେଲା। ତ ଚલો ଆଜିର ଭ୍ଲଗ୍ ଭିଡ଼ିଓକେ ବିନା ଦେରି କରିକରି ଜଲ୍ଦି ଜଲ୍ଦି କର୍ମା ଷ୍ଟାର୍ଟ। ତ ଗାଇସ୍, ଇଟା ହଉଛେ ଆମର୍ ଗାଁନ ସବୁନୁ ଛୋଟ୍ ରାସ୍ତା, ଯେନ୍ଥି କି ଆମେ ସାଇକେଲରେ ଯିସୁଁ। ବାଇକ୍ ବି ଯାଇ ହେସି ଯେ, ମାନେ ସାଟିସ୍ଫାଏ ହେତ୍କି ନି ଲାଗେ ବାଇକ୍ ଥି ଯିବାର୍ ଲାଗି। ସାଇକେଲରେ ଯିବାର୍ ଲାଗି ୟା ଚାଲି ଚାଲି ଯିବାର୍ ଲାଗି କିଛି ଦିକ୍କତ୍ ନି ହେ, ବଢ଼ିଆ ଅଛେ ରୋଡ୍। ଇଆଡ଼େ ଦେଖ, ତରା ତରା ଧାନ୍ ଜଗା ଲାଗିଛେ, ଆଉ ଏଇଟା ମୁଇଁ ଯାଉଛେ ସାଇକେଲରେ। ତ ଚલો ଆଗେ ଆଗେ ଭ୍ଲଗ୍ ଥି ବନେଇ ରହିବ, ଯିମା ଆଗକେ। ସବୁନୁ ବଢ଼ିଆ ତ ଭାଇ ଆମର୍ ଗାଁର ବନ୍ଧ ଦେଖ, ଯେନ୍ଟା କି ମାନେ ଗୁଡ଼ା ଲେଖେ ଦିଶୁଛେ। ମାନେ ଭାଇ, ମତଲବ କି ଆଇଲା ବେଲେ ଜାନି ନି ପାରେ ଭାଇ, ମତଲବ ଇଟା ବନ୍ଧ ଏ ବୋଲିକରି କେହି ଜାନି ନି ପାରେ। ମାନେ ଖେତ୍ ବାଗିର୍ ପୁରା ହେଇଯାଇଛେ, ଲଟା ଯେନ୍ ପ୍ରକାର ହେଇଯାଇଛେ। ଇନେ ଫିଲହାଲ ହେଇଗଲାନ 1-2 ବରସ୍ ହେ ଲଟା ଏନ୍ତା ଜମିଛେ, ହେତାର୍ ଲାଗି ଇନେ ଗାଧବାର୍ ନି। ଆଉ ଇଆଡ଼େ ଇଟା ଦେଖ, ଇଟା ଗୁଟେ ମାନେ ଛୋଟ୍ ହେନ୍ତା ବେଶୀ ଡୁଡ଼ା ନି ନ, ଫିର୍ ଭି ପାଏନ୍ ଅଛେ, 5-7 ଫୁଟ୍ ଥିବା ପାଏନ୍। ଆଉ ଇନେ କାଣା ହେସି କି ପଦ୍ମ ଫୁଲ୍ ଆପଣମାନେ ଜାନିଥିବେ ସେଟା ହେସି। ତ ଇଟା ବହୁତ ଫେମସ୍ ହେ ଆମର୍ ଗାଁନେ, ମତଲବ ସଭେ ଇନ୍କେ ନୁ ଆଏସନ୍ ପଦ୍ମ ଫୁଲ୍ ନେଇକେ। ଆଉ ଆମେ ଯେନେ ଗାଧସୁଁ ସେଟା ଆପଣମାନଙ୍କୁ ଦେଖାବି। ତ ଚલો ଭ୍ଲଗ୍ ଭିଡ଼ିଓ ଥି ଆଗେ ଆଗେ ତ ଯିମା, ଚલો ଆଗେ ଆଗେ। ଇଟା ମୁଇଁ ଚାଲତେଲ୍ ଟିକେ ଉତରି ଗଲି ଆଉ ଇଟା ସୁଟ୍ କରୁଛେଁ। ତ ଫାଇନାଲି ଦେଖମା ଏଛେନ୍ ଆମର୍ ମୁଡ଼ାକେ ଯେନ୍ଥି ଆମେ ଗାଧସୁଁ, କେତେ ବଡ଼ଟେ ଅଛେ ଯେ ଆପଣମାନଙ୍କୁ ଦେଖାବି। ତ ଦେଖବାର୍ ଆଘନୁ ଭିଡ଼ିଓକେ ଲାଇକ୍ ବି କରିଦେବ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି। ଆଉ ଫିଲହାଲ ଦେଖ, ଏଇଟା ପାଉଚ୍ ନେଇକେ ପଲେଇ ଆଇଲୁନ। ପାଉଚ୍ ଏଡ଼େଟେ ଅଛେ ବେଲେ ଭାବି ପକ କେଡ଼େଟେ ଥିବା ଯେ ମୁଡ଼ାଟା ଆମର। ଫିଲହାଲ ପହଞ୍ଚି ଗଲି ତଲକେ। ଆଉ ଇନୁ ଦେଖ, ଏଛେନ୍ ଆମର୍ ନଜାରାଟା କେନ୍ ପ୍ରକାର ଅଛେ ଯେ ଦେଖ, କେତେ ବଡ଼ ଅଛେ ଦେଖ ଭାଇ। ମାନେ ଦୁଇ ଦୁଇଟା ମୁଡ଼ା ସମାନ, ଦୁଇ ଚାରିଟା, ମାନେ ବନ୍ଧ 10ଟା ଯେତେ ହେବା ହେଡ଼େଟେ ମୁଡ଼ା ହେବା ଆମର୍। ବହୁତ ଦୂର ଅଛେ ଇନୁ, କାହିଁ 100 ମିଟର, 100 କାହିଁ 200 ମିଟର ପାଖ ପାଖ ଅଛେ। ଇ ମୁଣ୍ଡ ସେ ମୁଣ୍ଡ ଯାକର ଦେଖି ପାରୁଥିବ ଏଇଟା। ଆଉ ଇନେ ଗାଧବି ଏଛେନ୍ ମୁଇଁ, ବହୁତ ପାଏନ୍ ଅଛେ, କେତେ ପାଏନ୍ ଅଛେ ଟିକେ ଉତରମା ତଲକେ, ଦେଖୁଁ ରହ ଟିକେ ବସିଯ ଇନେ ଆଉ। ତ ଆଉ ଗୁଟେ ମୋର୍ ଭିଡ଼ିଓ ବନାବାର ବୁଦ୍ଧି ଦେଖ, ମୁଇଁ ପାଏନ୍ ଥି ମୋବାଇଲକେ ବୁଥୁଛେଁ, ଭଲେ କିଛି ନି ହେଲା, ଟିକେ ଧୁନ୍ଦଲେଇ ଯାଇଛେ, ହେଲେ ଫିର୍ ଭିଡ଼ିଓଟା ଦେଖି ପାରୁଥିବ, ଭଲେ କିଛି ନି ହେଲା। ତ ଏଛେନ୍ ଚલો ମୁଇଁ ଜଲ୍ଦି ଜଲ୍ଦି ଗାଧି ପକାବି। ତ ଫିଲହାଲ ମୁଇଁ ପାଏନ୍ ଭିତରକେ ଉତରି ଯାଇଛେ ଗାଧବାର୍ ଲାଗି, ଆଉ ବନ୍ଧ ନେ ମୁଡ଼ାନେ ଗାଧବାର୍ କେ ମଜା ବହୁତ ଲାଗ୍ସି। ତ ମୁଇଁ ଜଲ୍ଦି ଜଲ୍ଦି କରି ଗାଧି ପକାସି, ବହୁତ ଭଲ୍ ଲାଗ୍ବା ଗାଧଲା ପରେ। ତ ଆଶା କରୁଛେଁ ଗାଇସ୍, ଆପଣମାନଙ୍କୁ ଭ୍ଲଗ୍‌ଟା ଭଲ୍ ଲାଗିଥିବା, କାଏଁଯେ କି ମୁଇଁ ମତଲବ କହିଥିଲି କିଛି ସ୍ପେଶାଲ୍ ଅଛେ, ତ ଆମର୍ ଗାଁର ମତଲବ ମୁଡ଼ା ଦେଖାଲି। ତ କେନ୍ତା ଲାଗଲା ଆପଣମାନେ କମେଣ୍ଟ ଥି ବତାବେ। ତ ଆଜିର ଭ୍ଲଗ୍ ଭିଡ଼ିଓକେ ଇନେ ଏଣ୍ଡ କର୍ମା, ସେତେବେଲେ ତ ଟାଟା ବାଏ ବାଏ ଦୋସ୍ତୋ।